ନମସ୍କାର, ମୁଇଁ ସ୍ୱାଗତ କରୁଛେଁ ଆପଣମାନଙ୍କୁ ଦେବୀ ଏମ୍ ରସୋଇକେ। ଆଜି ଆମେ ବନାମା ସୁଜି ଉପମା। ସୁଜି ଉପମା ବହୁତ ପ୍ରକାର ଆପଣମାନେ ଖାଇଥିବେ। ସୁଜି ଉପମାରେ ଆମେ ଯଦି ବୁଟ୍ ଦାଏଲ୍, ବିରି ଦାଏଲ୍ ଭାଜି କରି ଦେମା ବେଲେ ବହୁତ ହି ସ୍ୱାଦିଷ୍ଟ ଲାଗ୍ବା। ସୁଜିର ଉପମାଟା ଚାଲୁନ୍ ବନାମା। ଭିଡିଓଟା ଯଦି ଭଲ୍ ଲାଗ୍ବା ବେଲେ ଚ୍ୟାନେଲ୍କେ ଲାଇକ୍ କରିଦେବେ ଆଣ୍ଡ ସବସ୍କ୍ରାଇବ୍ କରିଦେବେ। ସୁଜି ଉପମା ବନାବାର୍ ଲାଗି ଆମେ ନେଇଯିମା ଇନ ସୁଜି। ଆମେ ଇନ 150 ଗ୍ରାମ ସୁଜି ନେମା। ପ୍ୟାନ୍ରେ ସୁଜିକେ ଦେଇଦେମା, ସୁଜିକେ ଭାଜିଦେମା। ଇନ ଆମେ ସୁଜିକେ ଲୋ ଟୁ ମିଡିୟମ୍ ଫ୍ଲେମ୍ରେ ଭାଜ୍ମା। ଇନ ଆମେ ସୁଜିକେ ବେଶୀ ବେଲ୍ ତକ୍ ନାଇଁ ଭାଜୁ, ହାଲକା ଭାଜ୍ମା। ଇଟା ଭାଜି ହେଇଗଲାନ, ଆମେ ଗୁଟେ ପ୍ଲେଟ୍ରେ କାଢ଼ିଦେମା ସୁଜିକେ। ସେଇ ପ୍ୟାନ୍ରେ ଆମେ ତେଲ୍ ଦେଇଦେମା। ଆମେ 2 ଚାମଚ ତେଲ୍ ଦେଇଦେମା ପ୍ୟାନ୍ରେ। ତେଲ୍ଟା ଗରମ ହେଲାନ, 1 ଚାମଚ ସୁର୍ଷୋ ଦେଇଦେମା। ଆମେ କିଛି ଲେସିଙ୍ଗା ପତର୍ ଦେଇଦେମା। ଲେସିଙ୍ଗା ପତର୍କେ ଟିକେ ଭାଜିଦେମା। ଇହାଦେ ଆମେ ଶୁଖା ମିର୍ଚା ଦେଇଦେମା। ଇନ ଗୁଟେ ଶୁଖା ମିର୍ଚାକେ ଦୁଇ ଫାଲ୍ କରି ଦିଆ ହେଇଛେ। ଶୁଖା ମିର୍ଚା ଦେଇକରି ଆମେ ଟିକେ ଭାଜିଦେମା। ଇହାଦେ ଆମେ ବିରି ଦାଲି ଦେଇଦେମା। ବିରି ଦାଲିକେ ଟିକେ ବାଗିର୍ ଭାଜିଦେମା। ଏଥିରେ ଆମେ ଇହାଦେ ବୁଟ ଦାଲି ଦେମା। ବୁଟ ଦାଲି ଦେଇକରି ଟିକେ ଭାଜିଦେମା। ବୁଟ ଦାଲି ବିରି ଦାଲିଟା ଭାଜି ହେଇଗଲାନ। ଇହାଦେ ଆମେ ପିଆଜ୍ ଦେଇଦେମା। ପିଆଜ୍କେ ଇନ ଛୋଟ୍ ଛୋଟ୍ କରି କଟା ହେଇଛେ। ପିଆଜ୍କେ ଆମେ ଭାଜିଦେମା। ଇନ ଗ୍ୟାସ୍ର ଫ୍ଲେମ୍ଟା ମିଡିୟମ୍ ରଖମା। ପିଆଜଟା ଭାଜି ହେଇଗଲାନ, ଆମେ ଇହାଦେ ଟମାଟର ଦେଇଦେମା। ଇନ ଗୁଟେ ଟମାଟର ନିଆ ହେଇଛେ, ଟମାଟରକେ ଛୋଟ୍ ଛୋଟ୍ କରି କଟା ହେଇଛେ। ଆମେ ଇହାଦେ ଚିନି ଦେଇଦେମା। ଇନ 1.5 ଚାମଚ ଚିନି ନିଆ ହେଇଛେ। ଏସବୁକେ ଇହାଦେ ମିକ୍ସ କରିଦେମା। ଇହାଦେ ଆମେ ହଲ୍ଦି ଦେଇଦେମା। ଇନ 1 ଚାମଚ ହଲ୍ଦି ଦେମା, ଛୋଟ୍ ଚାମଚ ଥି। ଏସବୁକେ ଭଲସେ ଭାଜିଦେମା। ଇହାଦେ ଆମେ ପାଣି ଦେଇଦେମା। ଯେନ୍ ଗିନାଥି ଆମେ ସୁଜି ନେଇଥିଲା, ସେ ଗିନାରେ ଆମେ ପାଣି ଦେମା। ଇନ ତିନ୍ ଗିନା ପାଣି ଦେଇଦେମା। ଢକ୍କନ୍ ଦେଇକରି ଆମେ ଇନ 5 ମିନିଟ୍ ତକ୍ ଫୁଟବାର୍ ଲାଗି ଛାଡ଼ିଦେମା। 5 ମିନିଟ୍ ହେଲାନ, ଢକ୍କନ୍ଟା ଅଲଗାମା। ଇନ ଆମେ ସ୍ୱାଦ ଅନୁସାରେ ଲୁଣ ଦେଇଦେମା। ଇନ ଛୋଟ୍ ଚାମଚ ଥି 1.5 ଚାମଚ ନୁନ୍ ଦିଆ ହେଇଛେ। ଇନ ମିକ୍ସ କରିଦେମା। ଇହାଦେ ଆମେ ଯେନ୍ ସୁଜିକେ ଭାଜିକି ରଖିଥିଲା, ଧୀରେ ଧୀରେ କରି ଏଥିରେ ଦେଇଦେମା ଆଉ ମିକ୍ସ କରିତେଲ୍ ଯିମା ଏନ୍ତା। ସୁଜିକେ ଯଦି ଏକା ସାଙ୍ଗେ ଆମେ ଦେଇଦେମା ବେଲେ ସବୁ ଗୁଟଲି ଗୁଟଲି ରହିଯିବା। ଇହାଦେ ଏନ୍ତା ଚମଚରେ ମିକ୍ସ କରିତେଲ୍ ଯିମା, ଯେନ୍ତା ସୁଜିରେ ଗୁଟଲି ଗୁଟଲି ନାଇଁ ରହେ। ଏନ୍ତା ଚମଚରେ ମିକ୍ସ କରିତେଲ୍ ଯାଉଥିମା, ଯେନ୍ ପାଣିଟା ଥିବା ଶୁଖିତେଲ୍ ଯାଉଥିବା। ଉପମାରେ ଆମେ ଇହାଦେ ଫାଲେ ଲେମ୍ବୁ ଦେଇଦେମା। ଫାଲେ ଲେମ୍ବୁକେ ହାତରେ ଆମେ ଏନ୍ତା ଚିପିକରି ଦେଇଦେମା। ଉପମାକେ ଆମେ ଇହାଦେ ମିକ୍ସ କରିଦେମା, ଯେନ୍ତା ଲେମ୍ବୁ ରସଟା ଭଲସେ ମିକ୍ସ ହେଇଯିବା। ଉପମାରେ ଆମେ ଇହାଦେ କିଛି ଧନିଆ ପତର୍ ଦେଇଦେମା। ଚମଚରେ ଏନ୍ତା ମିକ୍ସ କରିଦେମା, ଯେନ୍ତା ଧନିଆ ପତର୍ଟା ସବୁଆଡ଼େ ମିକ୍ସ ହେଇଯିବା। ଇନ ଆମର୍ ବନିଗଲା ସୁଜି ଉପମା। ଖାଇବାର୍ ଲାଗି ଗୁଟେ ପ୍ଲେଟ୍ରେ ବାଢ଼ିଦେମା ଆମେ ସୁଜି ଉପମାକେ। ବହୁତ ହି ସ୍ୱାଦିଷ୍ଟ ଆଉ ସୁନ୍ଦର ଉପମା ବନିଛେ।